କେନ୍ତା ଅଛେ? କାଣା ଖାଏଲାନ କି ନାଇଁ? ଭଗବାନ, ତୋର୍ କେନ୍ ଗୁହ୍ନା କରିଥିଲି ଯେ ମତେ ଶାସ୍ତି ଦେଇଥିତୁ? ମୋର୍ ଛୁଆକେ। ଉଠ୍ ରେ ମା, ଉଠ୍। ଉଠ୍ ରେ ମା, ଉଠ୍। ହେ ମା ଜଙ୍ଗଲି ବାଘ, ମୋର୍ ଛୁଆକେ ବନେ କରିଦେ ମା, ମୋର୍ ଛୁଆକେ ବନେ କରିଦେ। ଯ ତ ଗୋ, ସେ ଝାକର୍ ବୁଢ଼ାକେ ଡାକି ଆନବ, ଫୁକେଇ କର୍ମା। ଏ ମା ମଇନା, ଉଠ୍ ରେ ମା ଉଠ୍। ତୋର୍ ବୁଆକେ ଟିକେ ଦେଖ୍, ଉଠ୍ ରେ ମା ଉଠ୍। ଯ ବଏଲି କାଏଁ ଯେ? ହ୍ୟାଲୋ। ମଙ୍ଗଲୁ, ଉର୍କୁଲି, କେଁ ହେଲା ଯେ କନ୍ଦା ବୁବା ହେଉଛ? କାଣା ହେଇଛେ କେଁ? କହ ତ। କାଣା କହେମି ଗୋ? ମୋର୍ ଘର୍ ପୁଡ଼ି ଆଠେ ପାଏନ୍ ହେଲାନ। କାଣା ହେଇଛେ? କହ ତ କହ। 4 ଦିନ ହେଲା ଛୁଆ ମୋର୍ ଖାଏବାର୍ ନାଇଁ କି ପିଇବାର୍ ନାଇଁ, କଲାକାଠ ପଡ଼ିଗଲାନ ନାନୀ। କେନ୍ ଟଣେଇଟାକେ ନସେଇ ଦେଇଛେ ଯେ ଛୁଆ ମୋର୍ କୁହୁରୁଛେ। ଉର୍କୁଲି, ଟଣେଇ ବେତାନ୍ ସବୁ ଅନ୍ଧବିଶ୍ୱାସ ଏ। ନୁନିକେ ଜର୍ ଆନୁଛେ। ମୁଇଁ ଦୁଆରୁକେ କହିନେମି, ଡାକ୍ତର ଡାକି ଆନବା, ନୁନି ବନେ ହେଇଯିବା ଗା। ନାନୀ ଗୋ, ଆମର୍ କାଣା ଅଛେ କହ ତ? ପିଲାଟେ ଚାକିରି କଲା ଯେ ଘର୍ ଦୁଆର୍‌କେ ପାସରି ଦେଲା। ଆମର୍ ଟଙ୍କା କି ପଇସା ଯେ। ନାନୀ, କବାର୍ କରି କରି ସୁଝି ନେମି, ଟଙ୍କା ଦୁରା ଦେବ ତ। ନାଇଁ, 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 ତତେ ମୋର୍ କବାର୍ କରବାର୍ ଦରକାର୍ ନାଇନ। ତାର୍ ଜର୍ ଆନବାର୍ ଜାନି କରି ଏଖା ଆସିଥିଲି। ଉର୍କୁଲି, ନେ ତ ଇ ଔଷଧି ପାନ୍, ନନିକେ ଖୁଆଇ ନେବୁ। ଆଉ ନୁନି ବନେ ନି ହେଲେ ଯେତେ ଖର୍ଚ୍ଚା ଲାଗବା ମୁଇଁ କରମି। ନାନୀ, ଭଗବାନ ତତେ ଭଲ୍ କରି ରଖିଥାଉ। ସବୁବେଲେ ଭରତ ଠିଆ ହଉଛୁ ନାନୀ। ଉର୍କୁଲି, ମଙ୍ଗଲୁ, ନନିକେ ଭିତର୍ ଘରୁ ଶୁଏଇ ହେବ ଯ, କଥାଟେ ହେମା। କହେବ କେଁ? ନୁନିକେ କେତେ ବଛର ହେଲାନ? ନୁନିକେ 19 ବଛର। 19 ବଛର 5 ମାସ। ଝିଅର ବିହା 18 ବରଷ ଆଘନୁ ନି କରବ। 19 କି 20 ବଛର ହେଲେ କି ତାରନୁ ଏତକା ହେଲେ ବି ଚଲବା। କାଏଁ ଯେ ଗୋ ନାନୀ? ଇଟା ପରେ ସରକାରୀ ନିୟମ ଏ, ଆରୁ ବରଷ ନି ହେଲେ ବିହା ନି କରବାର କଥା। ଆମେ ମୁରୁଖ ଲୋକ୍ ନାନୀ, କିଛି ବୁଝି ନାଇଁ ପାରୁଥେଇ। ହଁ ଗୋ ନାନୀ, ତୁମେ ତ ଆମର୍ ଆଏଁଖ୍ ଖୁଲିଦେଲ। ମଙ୍ଗଲୁ, ଉର୍କୁଲି, ମୋର୍ କଥାଟେ ରଖବ? କାଏଁ କଥା ନାନୀ? ଆମର୍ ସାନ ବାବୁ ଲାଗି ନୁନିକେ। କାଏଁ କଥା କହୁଛୁ ନାନୀ? କେଡ଼େଟେ କଥା କହୁଛ ନାନୀ? କେଁ, ଖରାପ କହିଲି କେଁ? ନାନୀ, ତୁମେ ବଡ଼ ଲୋକ୍, ଆମେ ଗୁତି ଖଟୁଛୁଁ, ତୁମର୍ ସାଙ୍ଗେ ସମାନ ହେଇ ପାରମୁ? ସାନ, ବଡ଼, ଉଚ୍, ନୀଚ୍, ଧନୀ, ଗରବ, ଇଟା ସବୁ ଆମର୍ ମନର୍ ଭାବନା ଏ। ସଂସାରେ ସଭେ ଆମେ ସମାନ ହଉ। କାହିଁ ରାଜା ଭୋଜ୍, କାହିଁ ଗଙ୍ଗୁ ତେଲି, ଆମେ କାଣା ତମର୍ ବାଗି ହେଇଛୁ ନାନୀ? ହଁ ଗୋ ନାନୀ, ତୁମର୍ ଘରକେ ଦେଖିକରି ଆମେ କେନ୍ ସାମାନଟେ ବି ଦେଇ ନି ପାରୁ। ଯୌତୁକ, ଯୌତୁକ ତ ଆମର୍ ସମାଜକେ କଣା, କୁଜା, କେମ୍ପା କରିଦେଲାନ। ଇ ଯୌତୁକ ଲାଗି ବଧୂ ପୁଡ଼ି, ବଧୂ ହତ୍ୟା, ପୁଲିସ ଥାନା, ମରାକଟା, ଏତେ ହେଲା ପରେ ବି ଶିକ୍ଷିତ ସମାଜ ବୁଝି ନି ପାରବାର୍ ଯେ ଯୌତୁକ ଦେବାର୍ ଆଉ ନେବାର୍ ଗୁଟେ ଗୁହ୍ନା ଏ, ଅପରାଧ ଏ। ଆମର୍ ସମାଜ ଥି ଚଲୁଛେ ନାନୀ। ଚଲୁଛେ ନାଇଁ, ଚଲଉଛୁଁ। ଆଉ ମତେ ଛୁଟି ବାଢ଼ୁନଟେ ବି ଦରକାର ନାଇଁନ, ତୋର୍ ଝି ଏଖା ଦରକାର। ନାନୀ, ତୁମର୍ ଭାବିର୍ ସଭେ ଭାବଲେ ଆମର୍ ଦେଶ୍ ବଦଲି ଯାଏତା ଗୋ। ହଁ, ହଁ, ମୁଇଁ ଆସୁଛେଁ, ନୁନି ଦେଖା ରେଖା କରବ। ତାହେଲେ ମୁଇଁ ଆସୁଛେଁ। ବଡ଼େଟି ପାପରୁ ମୁକଲି ଗଲା ଗା ମାନସୀ, ମା ଭିତରେ ଏତ୍କି କଥା ଆମେ ନେଇ ଜାନିଥାଇ। ମୁଇଁ ତ ଅସଲ ବି ନାଇଁ ଗୋ। ମୋର୍ ବୁଆକେ କେଡ଼େ ବଡ଼ ଲୋକ୍ ବୋଲି ଭାବୁଥିଲି। ଛି, ମୁଇଁ କେଡ଼େ ହୀନ ଏ। ଛି, ମୁଇଁ କେଡ଼େ ହୀନ ଏ। ସତ୍ କଥା ମାନସୀ, ମା କେନ୍ ଅବତାର ଆଏ ଗା। ହଁ ତ, ସାଧାରଣ ଲୋକ୍ ଏତ୍କି ନି କରିପାରେ। କାଣା ସେ ଫୁସୁର୍ ଫାସୁର୍ ହେଉଛ ଦୁଇଟା? ଦୁଆରୁ, ମୁଇଁ ତୋନୁ ବଡ଼ ହେଲେ ବି କାଁ ହେଲା? ତୋର୍ ଗୁନ୍ ଆଗେ ମୁଇଁ ଛୋଟ୍ ଆଏ ଗା ଭାଇ, ତୋର୍ ଆଗେ ମୁଇଁ ଛୋଟ୍ ଆଏ। ହଁ ଦୁଆରୁ, ତୁମେ ଆମର୍ ଘରର୍ ଉକିଆ ପଏଠା ହୋ। ଏ ତମକୁ ଭୂତ ଲାଗିଛେ କେଁ? କାଣା କହୁଛ ଇଟା? ଲାଗିଥିଲା ଯେ ଛାଡ଼ି ଗଲାନ। କଥାଟେ କହେମି? କହ ନି କାଁ? କହ, କହ। ମୁଇଁ କହ। କହ, କହ। ମୁଇଁ ରେଞ୍ଜର ଲାଗି ପକେଇଥିଲି, ମୋର୍ ଚାକିରିଟା ହେଇଯାଇଛେ। ଇଟା ଜଏନିଂ ଲେଟର। ଦେଖା, ଦେଖା। ଇ ମାନସୀ। ଦୁଆରୁ ସତେ ଚାକିରି ପାଏଲା ରେ। ମହାପୁରୁକେ କୋଟି କୋଟି ଜୁହାର, ସବୁ ସେ କରୁଛେ। ଚାଲ, ଚାଲ, ଖିରି ବନାମି, ଖାଏବ ଚାଲ। No, no, no. Hello. ଆର୍ ଇ ଝଡ଼ା ବତାସ ଆଗେ ବଡ଼ ବଡ଼ ବର ପିପଲ ଗଛ ବି ସାହସ ନି ରେ, ଆରୁ ଦୁଆରୁ ବୋଇଲୁଛନ୍। ଛି, ଛି, ଛି। ଭଞ୍ଜା, ଭଞ୍ଜା ରେ, ତୋର୍ ନା ଧୁରଧୁର ନୁ ଶୁନଲେ ବି କାନ୍ଦଲା ଛୁଆ ବି ତାର୍ ମାର୍ ପେଟ୍ ତଲେ ସରପଟି ଦେବା। ଭଞ୍ଜା, ଆସ ତ, କଥାଟେ କହେମି। ମାମୁଁ! ଇଟା! ସେ ଶକୁନି ମାମୁଁ ନୁ ବି ତେଜ୍ ଆଉ। ଆ, ମଙ୍ଗଲୁ ଘରେ ଯାତ୍ରା ହେବା। ଯାତ୍ରା। ଭଞ୍ଜା ବସ୍, ଆଏଜ୍ ପାର୍ଟି କର୍ମା, ଆର୍ ପାର୍ଟି ସଲେ ଖେଲ୍ ହେବା ଖେଲ୍। ବାଃ, ବଢ଼ିଆ ବନେଇଛୁ ବାବୁ। ନିଶା ନିଶା ରାତି, ତୁ ମୋର୍ ସାଥୀ। ଚାଖନା ବାଖନା ରେଡି। ଧର ଭଞ୍ଜା, ପିଇ ଦିଅ। ମାମୁଁ। ମାମୁଁ, ମତେ ଇଟା କେନ୍ତା ଲାଗଲା ନା ମାମୁଁ? ଇବା, ମୋର୍ ମୁଡ଼୍ କିନ୍ଦ୍ରେ ନେଲା ନ। ମୋର୍ ଛାତି, ମାମୁଁ, ମୋର୍ ପେଟ୍, ମୋର୍ ଆଏଖ୍ ମାମୁଁ, ମତେ ଦିଶବାର୍ ନି। ତତେ ନିଶା ଲାଗିଛେ, ଘରେ ଗଲେ ଯେ ଜାନବୁ। ଜାନବୁ? ଜାନବୁ ବେଲେ କାଣା ମାମୁଁ? ବଏଲେ କାଣା, ଖେଲ୍ ଖତମ୍। ମାମୁଁ! ତୁଇ? ହଁ, ତତେ ମୁଇଁ ବିତେଇ ନେଇଛେଁ। ମାମୁଁ! ତୋର୍ ଘର୍ 10 ବଛର୍ ତଲର୍ କଥା। ମାମୁଁ! ମୋର୍ ଦାଦାକେ ନେଲୁ। ଜମିନ୍ ଛଡ଼େଇ ନେଲୁ। ମୋର୍ ଝିଆରୀର୍ ଇଜ୍ଜତ୍ ଲୁଟି ନେଲୁ। ତୁଇ ସେ ବଏଲୁଚନ୍ ଦୁର୍ଯ୍ୟୋଧନ ତ? ମାମୁଁ, ମାମୁଁ, ତୁଇ ଇଟା ବଦଲା ନଉଛୁ? ତୋର୍ ଚେର୍ କାଟବାର୍ କେ ତୋର୍ ପଛେ ଲଟକି ଥିଲି। ମାମୁଁ! ଯେନ୍ତା ଗୌରବ ବଂଶ ଶେଷ କରବାର୍ କେ ସୁକନି ଝି ଥିଲା, ତତେ ମାରବାର୍ କେ ମୁଇଁ ଟାକିଥିଲି।